ଏଟା ଗୁଟେ ମୁଇଁ କାଣା କରିଛେଁ, ଏଟା ଗୁଟେ ମୁଇଁ ଧରିଛେଁ VIP fruit. VIP fruit ଏଟା, ଇନେ ଆପଲରୁ 10 ଗୁଣା ଜହ ଭିଟାମିନ୍ ସି ଅଛେ। ଆପଲରୁ 10 ଗୁଣା ଜହ, ଅରେଞ୍ଜ ଆଉ ଷ୍ଟ୍ରବେରୀରୁ 4 ଗୁଣା ଜହ ଭିଟାମିନ୍ ସି ଅଛେ। ଭିଟାମିନ୍ ସି ଟା ଆମର୍ ବଡି ଲାଗି ବହୁତ ଦରକାର ହେ। ଯେନ୍ ଭିଟାମିନ୍ ସି କି ଆମର୍ ଇମ୍ୟୁନିଟି ପାୱାରକେ ବୁଷ୍ଟ କରସି, ଆର୍ ଆମର୍ ବହୁତ କାମକେ, ଯେନ୍ଟା କି ପୋଟାସିୟମ ଅଛେ। ବାକି ଯେତେ ବି ଖାନା ଖାଉଛୁଁ, ସବୁଥି ସୋଡିୟମ ଅଛେ, କିନ୍ତୁ ଆମକୁ ବହୁତ ଜହ ପରିମାଣରେ ପୋଟାସିୟମ ଦରକାର, ଯେନ୍ ପୋଟାସିୟମ କି ଆମର୍ ବଡିର ହାର୍ଟକେ ହେଲ୍ଦି ରଖବା। ଆଉ 2 ନମ୍ବର ହଉଛେ ଆମର୍ ଯେନ୍ ଅଛେ ହରମୋନଟା, ଆମର୍ ହଙ୍ଗରି ହରମୋନ, ହଙ୍ଗରି ହରମୋନକେ ମେଣ୍ଟେନ୍ ରଖବା, ବଏଲେ ଆମର୍ ଇ ୱେଟ୍ ଲସ୍‌ରେ ବି କାମକେ ଆଏବା, ୱେଟ୍ ଲସ୍‌ରେ ବି। ଆର୍ ଆମର୍ ବଡିରେ ଆମର୍ ସେଲ୍‌କେ ବି ବୁଢ଼ା ହେବାକେ ନାଇଁ ଦିଏ। ଭିଟାମିନ୍ ସି ଅଛେ ବୋଲିକରି ଆମର୍ ସେଲ୍ ମାନକୁ ବୁଢ଼ା ହେବାକେ ନାଇଁ ଦିଏ। ସେଥିର୍ ଲାଗି ବୋଲିକରି ଆମର୍ ଏଇଟା ବହୁତ ଭଲ୍ ରହେବା, ଇମ୍ୟୁନିଟିଟା ଭଲ୍ ରହେବା। ବଏଲେ ଏଇଟା ମାୟା, ସମସ୍ତେ ଖାଇବା କଥା। ଗୁଟେ ମାୟା, ମାୟା ବଏଲେ ଏଇଟା ଜାମ୍ ବି ବୋଲସୁଁ ଆମେ, ଗୁଆଭା, ଏଇଟା ପିଜୁଳି କହେସୁଁ। ଏଇଟା ଯଦି ଆମେ ଗୁଟେ ଯଦି 100 ଗ୍ରାମର ନେମା ବଏଲେ 230 ମିଲିଗ୍ରାମର ଭିଟାମିନ୍ ସି ଅଛେ। ସେଥିର୍ ଲାଗି ବୋଲିକରି ମାୟା ଗୁଟେ ଗୁଟେ ଗ୍ୟାରେଣ୍ଟି ଖାଇବା କଥା। ଆଉ ଲେଡିଜ୍ ମାନଙ୍କର ଲାଗି ତ ଖାସ୍ କରି ମୁଇଁ କହେମି, ଏଟା ଆର୍ ଅଧିକା ଖାଇବା କଥା। କାଏଁ କରି ବଏଲେ ଆମେ ଯେନ୍ ମେକଅପ୍ ହଉଛୁଁ, କି ପିଲାମାନେ ବି ଯେନ୍ ରହିଲେ, ଯେନ୍ ମାନେ କି ପାଉଡର ମାଖୁଛନ୍, ଦରକାର ନାଇଁ ପଡ଼େ। ଆମର୍ ଇ ସ୍କିନ୍‌କେ ବି ଗ୍ଲୋ ରଖ୍ସି ଆଉ ସ୍କିନ୍‌କେ ବି ଇଏ ରଖ୍ସି। ଯଦି ଏଟା ଖାଉଛନ୍ ବଏଲେ ବ୍ୟୁଟି ପାର୍ଲର ବି ଯିବାକେ ନାଇଁ ପଡ଼େ। କି ଆମର୍ ପିଲାମାନେ ଖାସ୍ କରି ପାଉଡର ମାଖୁଛନ୍, ଯେନ୍ ମାନଙ୍କର ଲାଗି କହୁଛେଁ, ଦରକାର ନାଇଁ ପଡ଼େ, ଚେହେରାଟା ଏନ୍ତା ଗ୍ଲୋ ଆନବା ଯେ ଏଟା।